ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ଭଲ୍ କରି ଅଛୁଁ। ଆଉ ଇଟା ଦେଖିପାରୁଥିବେ, ମୁଇଁ ସକାଲର୍ ଟାଇମ୍ ଏ, ଆଉ ଇଟା ମୁଇଁ ସକାଲେ ଭାଜୁଥିଲି କଦଲୀ ଭଜା, ଦାଏଲ୍ ଆଉ ବାଇଗନ୍ ଆଲୁକେ ସନ୍ତୁଲିଥିଲି କହୁନ୍ ତ ଚିଟକିବାର୍ ଲାଗି। ତ ଦେଖାମି ସେଟା ଲାଷ୍ଟକେ, ଆପଣମାନେ ଭିଡ଼ିଓ ଥି ଜୁଡ଼ି ହେଇକି ରହିଥାଉନ୍। ତ ମୁଇଁ କଦଲୀ ଭଜା ଭାଜ୍ମି ଏଛିନିକା। ତ ଦେଖୁନ୍, ଏଠାନେ ନୁନ୍, ହଲ୍ଦି, ମସଲା ଗୁଣ୍ଡ, ମିର୍ଚା ପାଉଡର ସବୁ ଦେଇ ସାରିଲେନ୍, ଯେନ୍ ଯେନ୍ଟା ଦେବାର୍ କଥା ମତେ। ଆଉ ତେଲ୍ ଗରମ୍ କରିଦେଇଥିଲି, ତେଲ୍ ଗରମ୍ ହେଲା ପରେ ଇଟା ମୁଇଁ ଦେଇ ଦଉଛେଁ କହୁନ୍ ତ, ମାନେ ଲଗେଇ ଦଉଛେଁ ତାୱାରେ। ତ ତାର୍ ପରେ ହେଇଯିବା ଏଖନି ତୁରନ୍ତ ତୁରନ୍ତ ହି। ତ ସର୍ଟ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗୁଛେ, କମେଣ୍ଟ କରିକି ନିଶ୍ଚୟ କହିବେ। ଦେଖୁନ୍, ହେଇଗଲାନ ଭଜା, ତ ଇଟା ଆଉ ଥରେ ଦେଇ ଦଉଛେଁ ମୁଇଁ। ଆଉ ଆମର୍ ଚ୍ୟାନେଲ୍ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆପଣମାନେ ଦେଖୁଛନ୍ ଭିଡ଼ିଓ, ଟିକେ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍, ମତେ ଟିକେ ସପୋର୍ଟ କରବେ ଆପଣମାନଙ୍କର ଲାଗି ଏନ୍ତା ଆହୁରି ଭଲ୍ ଭଲ୍ ଭିଡ଼ିଓ ଆନବାର୍ ଲାଗି। ତ ଇଟା ଦେଖିପାରୁଥିବେ, ମୁଇଁ ଆଉ ଥରେ ଅଲଗେଇ କରି ଆଉ ଥରେ, ଇଟା ଦୁଇ ଥର ହେଲା କହୁନ୍ ତ।